ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆପଣମାନେ ଭଲ୍ ଥିବେ ବୋଲିକି ଆଶା ହେ, ବାକି ଆମେ ବି ଭଲ୍ ଅଛୁଁ। ତ ଆଜକା ଉପର ବେଲ୍ ହେଲାନ, ମାନେ ବେଲବୁଡ଼ିଆ ଟାଇମ୍ ହେଲାନ। ନିନି କହୁଛେ ନାସ୍ତା ଟିକେ କାଣା କର୍ମା ବୋଲିକିରି କହେଲା ବେଲେ କେନାଲ୍ ଛକ୍କେ ଯାଉଁ ବୋଲି କହେଲୁ, ଏଟା କେନାଲ୍ ଛକ୍କେ ଯାଉଛୁଁ। ଆଉ ସେ ଜାଗାନୁ ଆମେ ଚାଉମିନ୍ ମଞ୍ଚୁରିଆନ୍ କାଣା ଟିକେ ଖାଇମୁ ବୋଲେ। ଦେଖୁଁ, ଚାଉମିନ୍ ମଞ୍ଚୁରିଆନ୍ ଯେନ୍ଟା ଥିବା ବି ଖାଏବା। ଆରୁ ତାଙ୍କର ଦୁକାନ ବି ଦେଖେଇଦେମି, କେନ୍ତା ଗାଡ଼ି ଉପରେ ସେମାନେ ଦୁକାନ କରିକି ଇଏ କରିଛନ୍। ତ ଯାଉଁ, ଯିମା କେନାଲ୍ ଛକ୍କେ। ଆମେ କେନାଲ୍ ଛକ୍କେ ପହଞ୍ଚିଲୁନୁ। ଏଟା ସେ ଦୁକାନ ତାକର ସେ ହେଟା ଯେନ୍ ଦିଶୁଛେ, ଲିଚୁ ଲାଇଟ୍ ଲାଗିଛେ, ଦେଖ ପୁରା ବକ୍ ବକ୍ କରୁଛେ ଲିଚୁ ଲାଇଟ୍। ହେଟା ତାକର ଦୁକାନ ଏ, ଗାଡ଼ି ଉପରେ କରିଛନ୍। ତ ଯାଉଁ ତାକର ପାସ୍କେ ଆମେ ଯିମା, ଆଉ ତାକର ପାଖେ ଦେଖମା। ଦେଖ ପାସ୍କେ ଆଇଲୁ, ଏଟା ଆଉ ଭାରତ ଫାଷ୍ଟଫୁଡ୍ ଲିଖା ହେଇଛେ, ଭିତରେ ଗାଡ଼ି ଏ, ଗାଡ଼ି ଭିତରେ ମାନେ ଜିନିଷଟା ବନା ହଉଛେ, ଚାଉମିନ୍ ମଞ୍ଚୁରିଆନ୍ ଯେନ୍ଟା ଆମର ଫାଷ୍ଟଫୁଡ୍ ତ ଚାଉମିନ୍ ମଞ୍ଚୁରିଆନ୍ ଏ, ସେଟା ବନା ହଉଛେ। ଦେଖୁନ୍, ଦୁଇ ଭାଇ ଅଛନ୍, ସେମାନେ ବନଉଛନ୍। ଆରୁ ଦେଖୁନ୍, ଅର୍ଡ଼ର ବି ଦଉଁ ଯେନ୍ଟା ଦେବାର୍ କଥା। ଦେଖୁନ୍, ଏଇଟା ତାକର ଗାଡ଼ି ଏ, ଗାଡ଼ିର ଆମର ଟାଟା ଏସିରେ କରାହେଇଛେ। ଏଇଟା ସାମ୍ନା ଏ, ଗାଡ଼ିଟା ଏଇ ଜାଗାରେ ସବୁବେଳେ ଥୁଆ ହେଇଥିସି। ଆରୁ ସେମାନେ ଆନା ଜାନା ସେଟା କରସନ୍ ବାଇକ୍ରେ। ଆରୁ ଆଇଲେ ଫେର୍ ସେମାନେ ଉପର ବେଲିଆ ଆସୁକେ ଜିନିଷଟା ବନାବୁନି କରୁଛନ୍। ଆରୁ ଏଇ ଜାଗାରେ ସବୁ ଜିନିଷ୍ ଗାଡ଼ିର ଭାଉଁରେ ଦେଖ, ଏଇଟା ଦିଶୁଛେ ସବୁ, ସବୁଆଡ଼େ ଦେଖାଲି ଦେଖୁନ୍। ଆରୁ ଲୋକ ବି ଏଇ ଜାଗାନ ବି ବହୁତ ଭିଡ଼ ବି ହେସନ୍। ଆର୍ ଜିନିଷ୍ ବି ତାକର ହେନ୍ତା ସ୍ୱାଦିଷ୍ଟ ଲାଗ୍ସି, ବହୁତ ଟେଷ୍ଟ ବି ଦେଖୁନ୍। ଆରୁ ହେଟା ମାନେ ଏନି ବଇଛେ ସେଟା, ଆଉ ତ ପୁରା NH ତରାକେ ପୁରା ଲାଗିକିରି ଅଛି। ଯେ ବି ଆସବେ ବି ବରାହଗୁଡ଼ା କେନାଲ ଛକ୍ ଆମର ବିକାଶ ହସ୍ପିଟାଲ ପାଖେ, ଆଉ ସେ ଜାଗାରେ ବନା ହଉଛେ। ଦେଖୁନ୍, ଏଟା ମଞ୍ଚୁରିଆନ୍ ବନା ହଉଛେ, ସିଆଡ଼େ ଚାଉମିନ୍ ବନା ହେବା, ଆରୁ ଏଟା ରୋଲ୍ ବନାବାର୍ ଲାଗି ବି ତାର୍ ଚଟୁ ବି ରଖା ହେଇଛେ, ମାନେ ରୋଲ୍ ବି ବନାବେ ଇହାଦେ ଦେଖୁନ୍। ଆରୁ ଏଟା ମଞ୍ଚୁରିଆନ୍ ବନା ହଉଛେ, ତ ଏଇ ଜାଗା ଚିକେନ୍ ପକୋଡ଼ା ବନାବାର୍ ଲାଗି ବି ତାକେ ରେଡ଼ି କରାହେଇଛେ ଏଇଟା। ଆରୁ ଦେଖ, ଏଟା ରୋଲ୍ ବନଉଛନ୍, ଯେନ୍ଟା କି ଆମର୍ ଲୋକକେ ଦେବାର୍ ଲାଗି, ଖାଇବାର୍ ଲାଗି ଏଟା ବନଉଛନ୍। ଆରୁ ଇଆଡ଼େ ମଞ୍ଚୁରିଆନ୍ ବି ଏଥର ବାହାରି ଯିବା, ଏଥର ମିର୍ଚା ମସଲା ତାକର ଦଉଛନ୍, ଆଉ ଚାଉମିନ୍ ବି ସିଆଡ଼େ ରେଡ଼ି ହେଇଯିବା। ତ ଆମେ ବି ଅର୍ଡ଼ର ଦେଇଛୁଁ, ଚାଉମିନ୍ ଆଉ ମଞ୍ଚୁରିଆନ୍ ଦୁଇଟା ଅର୍ଡ଼ର ଦେଇଛୁଁ, ମାନେ ଦୁଇଟା ଗୁଟେ ଗୁଟେ ଆସ୍ବା ଇହାଦେ। ସିଆଡ଼େ ଆମର୍ ନିନି ବି ଟାକିଛେ ଖାଇବାର୍ ଲାଗି ବି। ତ ଦେଖୁନ୍ କେତେ ସ୍ପିଡ଼ରେ ବି ବନଉଛନ୍, କାମ୍ ବି ତାକର ସ୍ପିଡ଼ ବି କରୁଛନ୍। ଇଆଡ଼େ ରୋଲ୍ ବି ଦେଖ ରେଡ଼ି କରାହଉଛେ, ରୋଲ୍ ବି ବାହାରି ଯିବା ଇହାଦେ। ତ ଗାଡ଼ି ଭିତରେ ଦେଖୁନ୍, ଏଇଟା ଏନ୍ତା ବନା ହେଇଛେ, ତାକର ଭିତରେ ବନା ହେଇଛେ। ନୂଆ ଥିଲା, ମାନେ ଇହାଦେ ଟିକେ ଟିକେ ମାନେ ବେଶୀ ଦିନ ହେଇଗଲାନ ବୋଲେ ଏନ୍ତା ଦିଶୁଛେ, ନାହେଲେ ଆଉ ବହୁତ ବଢ଼ିଆ ଥିଲା ଭିତରଟା, ବହୁତ ବଢ଼ିଆ ଥିଲା, ଗାଡ଼ି ସଜେଇଥିଲେ ବି ବହୁତ ବଢ଼ିଆରେ। ତ ଦେଖୁନ୍, ଚାଉମିନ୍ ସେଟା ଆମର ରେଡ଼ି ହେଇଗଲାନ। ତ ଭିତରକେ ମୁଇଁ ଆସିକିରି ସୁଟିଂ କରୁଛେଁ, ତାହାକୁ ବି କହିଲି ଭିତରେ ସୁଟିଂ କରମି ବୋଇଲେ ହଁ ବୋଇଲେ, ମାନେ ଭିଡ଼ିଓଟା ବନେଇ ପାରମି ଆପଣଙ୍କର ମାନଙ୍କର ଲାଗି ବୋଲି ତ ଭିଡ଼ିଓଟା ବନେଇ ପାରୁଛେଁ ନା, ସେମାନେ ହଁ ବୋଇଲା ଦୂର ବି। ତ ଠିକ୍ ଅଛେ, ଦେଖୁନ୍, ଏଇଟା ଆମର ଆସିଗଲା ଚାଉମିନ୍ ଇହାଦେ। ତ ଆମେ ଚାଉମିନ୍ ବି ବସିଛେ ଇହାଦେ, ଚାଉମିନ୍ ଖାଇବା। ଆଉ ଇହାଦେ ଆମର ମଞ୍ଚୁରିଆନ୍ ବି ଆସିଗଲା ଦେଖୁନ୍। ତ ମୁଇଁ ବସିଛେଁ, ଆଉ ଏଇ ଜାଗାରେ ମଞ୍ଚୁରିଆନ୍ ଖାଇଦେଲି, ଆଉ ନିନି ଚାଉମିନ୍ ପ୍ଲେଟ୍ ଖାଇଦେଲା, ଆଉ ମୁଇଁ ମଞ୍ଚୁରିଆନ୍ ଖାଇଲି। ଆଉ ଦେଖୁନ୍ ଭିଡ଼ ବି କେତେ ଭିଡ଼ ଅଛନ୍, କେତେ ଲୋକ୍ ବି ଖାଉଛନ୍ ବି, ଯେନ୍ ଆଡ଼ୁ ଆସଲେ ବି ଲୋକ୍ ଏଇ ଜାଗାନ ଅଟକିକରି ମାନେ ଖାଉଛନ୍। କାଁ ରୋଡ଼ ତରାରେ ତ ବହୁତ ବଢ଼ିଆ ଲାଗ୍ସି ଏଇ ଜାଗା ଟିକ। ବେଲ୍ ବୁଡ଼ଲା ବେଲେ ବହୁତ ଭିଡ଼ ବି ହେଉଛନ୍ ଏଇ ଜାଗା ଟିକ। ଝୁମି ବି ଇଟା ମଞ୍ଚୁରିଆନ୍ ଖାଉଛେ, ଗରମ ଅଛେ ବୋଲିକରି ମାନେ ବେଶୀ ଇଏ ଲାଗୁଛେ। ତ ଦେଖୁନ୍, ରୋଡ଼କେ ଇଟା ଲାଗିକରି ସବୁ ଦୁକାନ ମାନେ ଲାଗିଛେ। ଚାହା ଦୁକାନ ଅଛେ, ମଞ୍ଚୁରିଆନ୍ ଦୁକାନ ଅଛେ, ପାନ୍ ଦୁକାନ ଅଛେ, ଯୁଡ଼େ ତିନିଟା। ଇଆଡ଼େ ପକୋଡ଼ି ବି ଲଗଉଛନ୍ ଏକ୍ସଟ୍ରା, ହେଥିର୍ ବି ବହୁତ ଭିଡ଼ ବି। ଆରୁ ତାପରେ ଇଆଡ଼େ ଆମର୍ ମାଂସ ବି ଭଜା ଭୁଜି ସେ ଜାଗାରେ ହେସି ପାଖେ। ଆରୁ ଇଟା ଆମର୍ ଗାଁର ପିଲାମାନେ ଅନ୍, ଯେନ୍ଟା କି ଦୁକାନ ଦେଇଛେ, ଭିର୍ ପାନ୍ ଦୁକାନ ଏ। ମୋର୍ ପୁତୁରାଟିଏ, କକା ବୋଇଲେ ବି ଚଲସି, ପୁତୁରା ବୋଇଲେ ବି ଚଲସି, ସମାନଟେ। ତ ଦେଖୁନ୍ କେନ୍ତା ଚାହା ବନା ହଉଛେ ଯେ, ଏଇ ଜାଗାର ଚାହା ବି ବହୁତ ଫେମସ୍, ବହୁତ ବଢ଼ିଆ ଲାଗ୍ସି ଏଇ ଜାଗାରେ ଚାହା ବି ବନାସି ଦେଖୁନ୍। ଆରୁ କହିଦେଲି ହସୁଛେ ବି ହେଟା। ଆରୁ ତାପରେ ଗଲା ଯେ ସେଟା ବଡ଼ ପିଲା ଆଉଥିଲେ, ସେଟା, ଏଟା ସାନ ପିଲା। ତ କେନ୍ତା ଚାହା ବନଉଛନ୍, ଯିଏ ବି ବରାଗୁଡ଼ାକେ ଆଇଲେ ବି ଛକ୍କେ ଚାହା ପିଇବେ ଏଇ ଜାଗାରେ ବି। ଚାହା ଦୁକାନ ସବୁବେଳେ ଖୁଲା ହେ, ଆଉ ବହୁତ ବଢ଼ିଆ ଲାଗ୍ସି। ରାତି ଟିକେ ବନ୍ଦ କରିଦଉଛନ୍ ଖାଲି, ବାକି ଟାଇମ୍ରେ ସବୁବେଳେ ଖୁଲା ହେ। ଆରୁ ଦେଖୁନ୍ କେନ୍ତା ଚାହା ମସ୍ତ ଲାଗ୍ସି, ବହୁତ ବଢ଼ିଆ ଚାହା ଲାଗ୍ସି। ଚାହା ବି ବନଉଛନ୍, ଆଉ ପଛଆଡ଼େ ତାକର୍ ପାନ୍ ଦୁକାନ ବି ଅଛେ, ପାନ୍ ଦୁକାନ ବି ବହୁତ ଚଲସି ବି, ଭଲ୍ ଅଛେ। ପଛଆଡ଼େ ଫ୍ରିଜ୍ ବି ରଖିଛନ୍, ସାମାନ ପତ୍ର ବି ବହୁତ ଅଛେ। ଆରୁ ଠିକ୍ ଅଛେ, ଯଉଁ ଆମେ ଏଥର ଘରକେ ବି ଯିମା। ଆଉ ଭିଡ଼ିଓଟା ମୁଇଁ ଏତ୍କି ରଖୁଛେଁ, ଲାଇକ୍, ସେୟାର, କମେଣ୍ଟ କରିବେ ଆଉ ସବସ୍କ୍ରାଇବ୍ ବି କରିଦେବେ।